ଲୋଇସିଙ୍ଗାରେ ରେକର୍ଡ ସଂଖ୍ୟାରେ ଭୋଟ ପାଇକିନା ଜିତିଛନ୍ ବିଜେପି ପ୍ରାର୍ଥୀ ଡକ୍ଟର ମୁକେଶ ମହାଲିଙ୍ଗ। ଚାରିଆଡ଼ୁ ଶୁଭୁଛି ଶୁଭେଚ୍ଛାର ସୁଅ। ଆପଣ ଦେଖୁନ୍, ମୁଇଁ ତ ପ୍ରଥମେ ମୁଇଁ ପହଲା ଧନ୍ୟବାଦ ଦେମି ଲୋଇସିଙ୍ଗା ନିର୍ବାଚନ ମଣ୍ଡଳୀର ଆବାଳ ବୃଦ୍ଧ ବନିତା ସବୁ ଭୋଟର। କୃତଜ୍ଞତାର ସହିତ ମୁଇଁ ଧନ୍ୟବାଦ ଜଣାଉଛେ ଯେ ରେକର୍ଡ ସଂଖ୍ୟାରେ ଭୋଟ ଦେଇକିରି ଜିତେଇଛନ୍। ଏଥିର୍ ଶ୍ରେୟ ଲୋଇସିଙ୍ଗା ନିର୍ବାଚନ ମଣ୍ଡଳୀର ସବୁ ଆବାଳ ବୃଦ୍ଧ ବନିତା ସମସ୍ତେ ଭୋଟରକେ ଯିବା। ଆଉ ଭାରତବର୍ଷର ଯଶସ୍ୱୀ ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦିଜୀଙ୍କର ନେତୃତ୍ୱରେ ଆଜି ଓଡ଼ିଶାରେ ପ୍ରଥମ ଥର ଲାଗି ଇନେ ସରକାର ଗଠନ କରବାକେ ଯାଉଛି ଭାରତୀୟ ଜନତା ପାର୍ଟିର। ଇତାର ଶ୍ରେୟ ମୁଇଁ ଦେମି ମାନ୍ୟବର କେନ୍ଦ୍ର ଶିକ୍ଷା ବିକାଶ ମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନଜୀଙ୍କୁ। ସେ ବି ଓଡ଼ିଶା ସାରା ତୋଫାନି ଗସ୍ତ କରିକିରି ତାଙ୍କର ପୁରୁଣା କାର୍ଯ୍ୟକର୍ତ୍ତାନୁ ନେଇକିରି ନୂଆ କାର୍ଯ୍ୟକର୍ତ୍ତା ସମସ୍ତଙ୍କୁ ଏକଜୁଟ କରେଇକିରି କାମ କରିଛନ୍। ତାର ସାଙ୍ଗେ ସାଙ୍ଗେ ସମସ୍ତେ ଗୋଟେ ପରିବର୍ତ୍ତନ ଚାହିଁଛନ୍ ଆଉ ଏଇ ପରିବର୍ତ୍ତନ ଧାରାରେ ସମସ୍ତେ ସାମିଲ ହେଇଛନ୍ ଆଉ ଭାରତୀୟ ଜନତା ପାର୍ଟିକେ ବିଶ୍ୱାସ କରିଛନ୍। ଆମେ ଯେତେବେଳେ ଭୋଟ ପ୍ରଚାର କରୁଥିଲୁ, ଗୋଟେ କଥା କହୁଥିଲୁ ଯେ ତମେ 24 ବର୍ଷର ସ୍ଥିର ସରକାର, 24 ବର୍ଷ ଦେଲ ବିଜୁ ଜନତା ଦଳକେ, ଆପଣମାନେ ଆମକୁ 5 ବର୍ଷ ଦଉନ୍। 5 ବର୍ଷର ବିକାଶ ଆପଣ 24 ବର୍ଷର ବିକାଶ ସାଙ୍ଗେ କମ୍ପେୟାର କରିବେ ଆଗାମୀ 2029ରେ ଯେତେବେଳେ ଇଲେକ୍ସନ ହେବା। ଆଉ ଭାରତୀୟ ଜନତା ପାର୍ଟିର ଯେନ୍ କର୍ମନିଷ୍ଠ, ଧ୍ୟେୟନିଷ୍ଠ ଆଉ ଏକାତ୍ମ ମାନବବାଦ, ପଣ୍ଡିତ ଦୀନ ଦୟାଲ ଉପାଧ୍ୟାୟଜୀଙ୍କର ଯେନ୍ କନସେପ୍ଟ, ତାହାକେ ଆମେ ଓଡ଼ିଶା ପ୍ରଦେଶରେ ବିକାଶର ଧାରାକେ ଆଗକେ କରମୁ, ଇ କଥା କହିକିରି ଭୋଟ ମାଗିଥିଲୁ। ଆର୍ ଆମେ ସ୍ପଷ୍ଟ କରିଥିଲୁ ଚାରି ପାଞ୍ଚଟା ଆମର ସଂକଳ୍ପ। ପ୍ରଥମ କଥା ହେଲା ଯେ ଇ ଅଞ୍ଚଳ ହଉଛେ ଚାଷୀ କୃଷକ ଅଞ୍ଚଳ ଆଉ କ୍ଷେତକେ, ଚାଷ ଜମିକେ ପାଏନ୍ ଟିକେ ଦେବାରଟା ଆମର ପ୍ରଥମ ପ୍ରାଥମିକତା ରହିବା ସରକାରର। ତାର ସାଙ୍ଗେ ସାଙ୍ଗେ ଆମର ପ୍ରାଥମିକତା ରହିବା ସବୁ ଘରକେ ଶୁଦ୍ଧ ପାନୀୟ ଜଳ ପହଞ୍ଚାଇବାଟା। ଆଉ ଇ ଅଞ୍ଚଳର ଲୋକାଲ ଇସ୍ୟୁ ମୋର ନା ଗୋଟେ ବଡ଼ କନସେପ୍ଟ ଅଛି କି ଲୋଅର ସୁକେଲ ପ୍ରୋଜେକ୍ଟର ଯେନ୍ ଯେନ୍ ଗାଁ ମାନେ ପାଣି ନାଇଁ ଖାଇ, ଆମେ ଡିପିଆର ସଂଶୋଧନ କଥା ବି ଆମେ କରୁଛୁ। ନିଶ୍ଚିତ ଭାବରେ ଆମେ ଯେତେବେଳେ ସରକାରର ଶପଥ ଗ୍ରହଣ କରିବା, ୱାଟର ରିସୋର୍ସ ଡିପାର୍ଟମେଣ୍ଟର ଯିଏ ଆମର ମନ୍ତ୍ରୀ ହେବେ, ନିଶ୍ଚିତ ଭାବରେ ଇ ଉପରେ ତାର ଉପରେ ଆମେ କଥା ରଖମୁ, ତାର ବି ସଂଶୋଧନ କରବାର ପ୍ରୟାସ କରାଯିବ। ଆଉ ଆପଣଙ୍କର ପ୍ରଥମ କଥା ହେଲା ଯେ ଆମେ ଧାନର ମିନିମମ୍ ସପୋର୍ଟ ପ୍ରାଇସ୍ 3100 ଟଙ୍କା ଯେନ୍ଟା ଆମେ ସଂକଳ୍ପ ପତ୍ରରେ ଦେଇଛୁ, ତାହାକେ ଅକ୍ଷରେ ଅକ୍ଷରେ ପାଳନ କରମୁ ଆମେ। ପ୍ରଥମ କ୍ୟାବିନେଟରେ ହିଁ ନିଷ୍ପତ୍ତି ହେବା ତାର ଉପରେ ଆଉ ଧାନ 3100 ଟଙ୍କା ଲୋକମାନଙ୍କୁ ଦିଆହେବା। ଆଉ ଏଇ କଥା ଛତିଶଗଡ଼ରେ ଆମେ ଦେଇଛୁ, ସରକାର ଆମର ଅଛି ଭାରତୀୟ ଜନତା ପାର୍ଟିର ଛତିଶଗଡ଼ରେ। ତାର ସାଙ୍ଗେ ସାଙ୍ଗେ ବାର୍ଦ୍ଧକ୍ୟ ଭତ୍ତା ଆମେ 3000 ଟଙ୍କା କମିଟମେଣ୍ଟ କରିଛୁ, ତାକେ ବି ଦିଆହେବା 3000 ଟଙ୍କା। ସବୁ ମା ମାନଙ୍କୁ ସୁଭଦ୍ରା ଯୋଜନାରେ 50,000 ଟଙ୍କାର ଆମର ସଂକଳ୍ପ ପତ୍ର ଅଛି, ତାକେ ବି ପୂରଣ କରାହେବା। ଆଉ ବିଶେଷ କରି 18 ବର୍ଷରୁ 60 ବର୍ଷର ସବୁ ମହିଳାମାନଙ୍କୁ 1000 ଟଙ୍କା ଦେବାର ଯେନ୍ ଆମେ ସଂକଳ୍ପ ନେଇଛୁ, ତାକେ ବି ପୂରଣ କରମୁ। ଆଉ ଇଟା ବି ତ ଆମେ ଇଟା ବି ତ ଆମେ ସଂକଳ୍ପ ନେଇଛୁ ଯେ ସର୍ବଭାରତୀୟ ସ୍ତରରେ ସେଣ୍ଟ୍ରାଲ ଗଭର୍ଣ୍ଣମେଣ୍ଟ, ଯଶସ୍ୱୀ ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦିଜୀଙ୍କ ନେତୃତ୍ୱରେ ଯାହା ଯାହା ଜନକଲ୍ୟାଣକାରୀ ଯୋଜନା ହେଇଛି, ଆମର ଆୟୁଷ୍ମାନ ଭାରତ ଯୋଜନା, ତାକେ ନିଶ୍ଚୟ ଲାଗୁ କରମୁ। ପିଏମ୍ ଶ୍ରୀ ସ୍କୁଲ ଆମେ ଇନେ ଖୋଲବାର୍ ଲାଗି ପ୍ରୟାସ କରମୁ। ତ ଆଗାମୀ ଦିନରେ ଗୋଟେ ସୁନେହେରି ଓଡ଼ିଶା, ଆମେ ଗୋଟେ ଖୁସାଲ ଓଡ଼ିଶା, ନୂତନ ଓଡ଼ିଶା ଗଠନ କରବାର ଯେନ୍ ସଂକଳ୍ପ ଆଉ ଲୋକମାନେ ଆମକୁ 42% ଉର୍ଦ୍ଧ୍ୱ ଭୋଟ ଦେଇଛନ୍, ତାହାକେ ସମ୍ମାନ ଜଣେଇକିରି ଓଡ଼ିଶାରେ ଗୋଟେ ଆମେ ବିକଶିତ ପ୍ରଗତିଶୀଳ ରାଜ୍ୟ ଗଠନ କରବାର୍ ଲାଗି ଆମେ ପ୍ରୟାସ କରିବୁ।